ହ୍ୟାଲୋ ଦୋସ୍ତ, ସ୍ୱାଗତ ଆଜିର୍ ଭିଡିଓ ନେ। ଆର୍ ମୁଇଁ ଯାଇଥିଲି ଟିଟଲାଗଡ଼, ଟିଟଲାଗଡ଼ନୁ ମାଂସ ଆଧା କେଜି ଆନଲି ଆରୁ ଘରେ ରଖିକରି ଇଟା ଚହଲା ପାଖକେ ଆସଲି ବୁଲି। ଚହଲାରେ ମାଛ୍ କେ ଖାନା ଦେଇଛେଁ। ଆଉ ଦେଖୁନ୍, ଗଛ୍ ଛାଇ ଗୁଟେ ବହୁତ ଆରାମ ଲାଗୁଛେ। ଆଉ ମାଛ୍ ମାନେ ଖାଉଛନ୍ ଏଟା। ସେ ଗୋଲ୍ ଗୋଲ୍ ଦାନା ଏ। ଏଟା ଗୁଟେ ପକେଟ୍ କେ ପଡ଼୍ସି 1750 ଟଙ୍କା। ଦିନକେ 2 କିଲୋ ଲେଖା ମୁଇଁ ଦଉଛେଁ। ଆର୍ ଲାଗୁଛେ ଯେ ଇନର୍ ମାଛ୍ ଅଧା ଚୁରେଇ ଚୁରା ନେଇଥିବେ ନା ରାତି ବାଗି ଲାଗୁଛେ। ଏନେ ଗୁଟେ ଚୋର୍ ଅଛେ। ଭୁଇଁସ୍ ଦୁଇ ପଟ୍ ରଖିଛେ। ଆଉ ଶଲା ସବ୍ ମାଛ୍ ଚୁରେଇ ଚୁରେଇ ଖାଉଛେ। ସେ ବନ୍ଧ ବି ଆମେ ଠିକା ନେଇଛୁଁ, ବଡ଼୍ ଦୁରିଆନୁ ଟିକେ ବହୁତ୍ ଦୁରିଆ ହଉଛେ। ଘର୍ ଟେ ବି ବନେଇଛୁଁ ହେନେ, ବନ୍ଧରଟା ବି ଚୁରେଇ ଖାଉଛେ। ଭୁଇଁସ୍ ଦୁଇ ପଟ୍ ରଖିଛେ ଆର୍ ଧୁଇଲା ଭଲିଆ କରୁଛେ ଆର୍ ମାଛ୍ ଚୁରେଇ ଚୁରେଇ ଖାଉଛେ। ଏ ଆଡ଼େ ଦେଖୁନ୍, ଦିଶୁଛେ କି ନାଇଁ ଯେ, ଦିଶବା କି ନାଇଁ ଯେ। ହେନେ ଅଛେ ଏଟା, ଜାଲ୍ ଜୁଲି ରେଡି କରୁଛେ ବାଗି ଲାଗୁଛେ। ଚନା ବୁନା ହେଇଥିଲା। ଇଏ ଡୁଲି ମାନେ ସବୁ। ଆର୍ ଚନା ମାନେ ସବୁ ଘିଚି ଘୁଚା କରି ପିଟି ପୁଟା କରି ସାରଲୁ ନା। ଆର୍ ମୁଇଁ ଆସିକରି ଇଟା ବସିଛେଁ, ଆରାମ ଲାଗୁଛେ ଟିକେ ଗଛ୍ ଛାଇ, ଭଲ୍ ଲାଗୁଛେ ଗଛ୍। ଏଇଟା ଗୁଟେ ଧରମ୍ ଗଛ୍ ଏ, ଏବେ ଫଲ୍ ଦଉଛେ। ଆମେ ଏବେ ଛିନ୍ ମିର୍ଚା ତୁଲିକରି ଆସ୍ନୁ, ଏଛିନ୍ ଗୁରସ୍ ପିଇଲୁ, ନାଇଁ କେଁ ନାନୀ? ହଏ କର୍। ହଏ। ଆରୁ ଏଛିନ୍ ଟିକେ ବସିକରି ରେଷ୍ଟ ନଉଛୁ, ନାଇଁ କେଁ? ହଏ। ହଏ। ଶିବରାତ୍ରି ଦେଖି ଯିମା କାଲି କି ପରଦିନ କେ, ନାଇଁ କେଁ? ହଏ। ହଏ। ଠିକ୍ ଅଛେ। ବାପା, କାଲକେ ଦେଖି ଯିମା ନା? ହଏ, କାଲକେ ଦେଖି ଯିମା। ଏଟା ଆମର୍ ବଡ଼ ଟୁକେଲ୍ ପଢୁଛେ। ଠିକ୍ ଅଛେ, ନାଇଁ କେଁ? ହେଁ? ହଏ କର୍। ହଏ। ହେନେ ହଏ କର୍। ହେନେ ହଏ କର୍। ତୁଇ କର୍। ହଏ କର୍। ହଏ। ହଏ। କାଁ ହେଲା ତୁଇ ପାଠ୍ ନାଇଁ ପଢୁଛୁ, କହିଦେ। କାଁ ହେଲା ତୁଇ ପାଠ୍ ନାଇଁ ପଢୁଛୁ? ତୁଇ କାଁ ହେଲା ଯେ ପାଠ୍ ନାଇଁ ପଢୁଛୁ? ହେଁ? ଏ ବା, ବା, ଦେଖ, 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 ଚାବୁଛି କେତେ। ଏ ବା, ବା, ଏ ବା, ଏ ବା। ଚାବୁଛି। ଓଏ, ବାଃ। ମୁଇଁ ଇଟା ମାଛ୍ କେ ଖାନା ଦେଇ ଯାଉଛେଁ, ସବୁଦିନ ଦେଇ ଯାଏସିଁ। ଏଟା ବେଗ୍ ଧରିଛେଁ। ଆରେ ପିଲା ଛେଲ୍ ଚରଉଛେ। ନାଇଁ କେଁ ବୋ? ଏ ବାବୁ, ଇଆଡ଼େ ଦେଖ। ହସୁଛି କି? ଛେଲ୍ ମାନେ ଚରୁଛନ୍ ଇଟା। ଘୁଡ଼ି ନେ। ଏଟା ମେଢା କେ ବୋ, ଏଟା ମେଢି। ଏଇଟା ଗୋଟେ ଆମର ପୁତୁରା, ମୁଟୁ ପିଲା। ଦେଖ, ଦେଖ, ଦୌଡ଼ୁ, ଦୌଡ଼ୁ। ଛେଲ୍ ଖେଦୁଛେ ଏଟା। ଛେଲ୍ ମାନେ କେତେ ବଢ଼ିଆ ସେ ଚରୁଛନ୍ ଏ ଗଛ୍ ଛାଇ ନେ। ନାଇଁ କେଁ ବୋ? ହାଁ? କାଁ ହେଲା? ଲାଜୁଛୁ କେ? କେତେବେଲୁ ଛେଲ୍ ଆନଲୁ ଆର୍ ଚରୁଛୁ ଇଟା? 8:30 ନୁ ଆନିକରି ଚରୁଛୁ। କେତେ ପଟ୍ ତମ ଘରେ? ଆମର 21 ପଟ୍। 21 ପଟ୍? ହଁ। ମେଲଛା କେତେ ପଟ୍ ରଖିଛ? ଚାର୍ ପଟ୍। ଚାର୍ ପଟ୍ ନାଇଁ କେଁ? ଠିକ୍ ଅଛେ। ପରୀକ୍ଷା ଦେଲୁ କେ ତୁଇ? ନାଇଁ, ନାଇଁ, 15 ତାରିଖ ଦେଇଯିବି। 15 ତାରିଖ କେତେ କ୍ଲାସ୍? 6 ନୁ। ହେଁ? ବୋଇଲେ 1 ନୁ କିନି 8 ତକ୍। 1 ରୁ 8 ତକ୍ ଯେ ତୋରଟା କେତେ କ୍ଲାସ୍? 6 କ୍ଲାସ୍। 6 କ୍ଲାସ୍ ପଢୁଛୁ? 15 ତାରିଖରୁ ପରୀକ୍ଷା ତମରଟା ନାଇଁ କେଁ? ହୁଁ। ହଁ। ଇଏ ନା, ତିତଲକୁଟି ନେ? ହଁ। ସାଇକେଲ ବୁକସୁ କେ? ହଁ। ହଁ, ବଢ଼ିଆ। ଠିକ୍ ଅଛେ, ହେନ୍ତା।